ହାଏ, ଗୁଡ୍ ମର୍ଣ୍ଣିଂ। ଆଜି କେତେ ସୁନ୍ଦର ପାଗ ହେଇଛେ ଦେଖୁନ୍। ହେଥିର୍ ଆପଣମାନଙ୍କର ସାଙ୍ଗେ ବାହାରେ ଟିକେ ସେୟାର କରିଦେସି ବୋଇଲି। ପୁରା ଏକଦମ ଥଣ୍ଡା ଥଣ୍ଡା ହାୱା ଆସୁଛେ ଆର୍ ପୁରା ବାଦଲ ବାଦଲ କରିକରି ନିକେ ପୁରା ବଢ଼ିଆ ଲାଗୁଛେ, ପୁରା ମସ୍ତ ଲାଗୁଛେ। ହାୱା ଆସୁଛେ, ଥଣ୍ଡା ଥଣ୍ଡା ହାୱା ଆସୁଛେ। ହେଥିର୍ ଏଇଟା ବାହାରକେ ଟିକେ ପଲେଇ ଆସିଲି ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ଆଉ ଟିକେ ଧୁନ୍ଧରା ଧୁନ୍ଧରା ଦିଶୁଛେ, ଚଲବା, ବାଦଲ, ପୁରା ବାଦଲ ରଖିଛେ, ପୁରା ବାଦଲ। ବାକି ଭଲ୍ ଲାଗୁଛେ ମୌସମ, କିନ୍ତୁ ପୁରା ମସ୍ତ ଅଛେ ବୁଲି ଯିବାର୍ ଲାଗି ବାହାର ଆଡ଼େ। ନାଇଁ, କେନ୍କେ ବୁଲି ଯିମା ଇହାଦେ, କେନ୍କେ ତ ଯାଉନି ନା ଇହାଦେ ବୁଲି। ଏନ୍ତା ପାଗ୍ କଲେ ବାହାର ଆଡ଼େ ବୁଲି ଯିବାର୍ ଲାଗି ମନ୍ ଲାଗ୍ସି। ପୁରା ମସ୍ତ ହେଇଛେ ପୁରା ପାଗ୍। ଉଫ୍, ପୁରା ସୁହାନା ଅଛେ ମୌସମ। ଯଦି ହେବା ବେଲେ ସର୍ଟସ୍ ଗୁଟେ ଦୁଇଟା ବନାମା, ସେ ନେହା ଉଠୁତେ। ନେହା ଉଠଲେ ବନାମା ବୋଲି ଭାବିଛେଁ। ମୋର୍ ପୂଜା ପାଠ ତ ଇହାଦେ ସରିଗଲା ନ। ସକାଲେ ଉଠିକିରି ଯେନ୍ତା କି ଏକ୍ସରସାଇଜ କରସି କଲି, ଚାଲିଗଲି ଉପରକି, ଉପରେ ଚାଲଲି, ଏକ୍ସରସାଇଜ କଲି, ପାଏନ୍ ଦେଲି। ତାର୍ ପରେ ଆସ୍ଲି, ଗାଧା ଫାଧା କଲି, ପୂଜା କରିସାରିଲି ଇହାଦେ। ଆଉ ଇଟା ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେଇଛେଁ। ଆଉ ମୁଇଁ ଯାଏସି ଇହାଦେ ଇଟଲି ବନାମି। ଇଟଲି ବୋଇଲେ ରଖିଦେଇଛେଁ ରେଡ଼ି କରିକିରି ସବୁ, ଯାଉଛେଁ ଇଟଲି ବନାମି। ତାପରେ ଦେଖମା ଫେର୍ କାଣା ହେବା ଯେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁଥୁନ୍ ଆଉ ଯେନ୍ତା ଭଲ୍ ପାଇବାର ଦଉଛନ୍, ହେନ୍ତା ଭଲ୍ ପାଇବାର ଦଉଥୁନ୍। ଡେଲି ଗୁଟେ ଗୁଟେ ଭିଡ଼ିଓ ଆସ୍ବା, ଯେନ୍ କଣ୍ଟେଣ୍ଟରେ ହଉ, ଟିକେ ୟୁନିକ୍ ରହେବା ସବୁଦିନେ କଣ୍ଟେଣ୍ଟ। ଆପଣମାନେ ଦେଖୁଥିବେ ଟିକେ ଟିକେ ସବୁ ମୋର୍ ପୁରା ଟିକେ କିଛି ନା କିଛି ଡିଫରେନ୍ସ ରହେସି। ଆପଣମାନେ ଅନୁମାନ କରିପାରଛନ୍ କି ନି ଯେ କହି ନି ପାରେ ମୁଇଁ। ଆଜି ବି କିଛି ସ୍ପେସିଆଲ୍ ହେବା। ଆଜି ହେବା ପୁଦିନା ଫ୍ଲେଭର୍ ତେତେଲ୍ ଚଟନି ବାଟ୍ମା, ଆଉ ଗୁଟେ ପୁଦିନାର ଡ୍ରିଙ୍କସଟେ ସେୟାର କରମି ଭାବିଛେଁ ସନ୍ଧ୍ୟାରେ ସେଟା, ଆର୍ ଇହାଦେ ତେତେଲ୍ର ଚଟନି ବାଟ୍ମା ପୁଦିନା ଫ୍ଲେଭର୍। ଠିକ୍ ଅଛି, ଆଉ କାଣା କରମି ଯେ ତ ନି ଭାବବାର୍ ତେଲ୍, ବାକି ହେତ୍କିରି ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ଭାବିଛେଁ ଆଜି ହେଟା କରମି ବୋଲି। ଠିକ୍ ଅଛେ, ଯାଏସି ମୁଇଁ ଇଟଲି ବନାସି ଆଉ ଫିର୍ କଥା ହେମି। ଇଟା ମୁଇଁ ଚାଲଲି ଇଟଲି ବନାବାର୍ ଲାଗି। ଇଟା ଉପରେ ଦେଖୁନ୍ ଇଟଲି ଛାଞ୍ଚ ଥୁଇ ଦେଇଛେଁ। ସବୁ ଜିନିଷ୍ ତ ଏନ୍ତା ତଲେ ରଖି ନି ହୁଏ, ଆଉ ବହୁତ୍ଟେ ଜିନିଷ୍ ତଲେ ରହିଯାଏସି, ଆଉ ଯେନ୍ଟା କେତେ ଦିନେ ଘାଏ ଦରକାର୍ ପଡ଼୍ସି ସେଟାକେ ମୁଇଁ ଉପରେ ରଖିଦେସି। ଇଟା ଉପରେ ରଖିଥିଲି, ସେଟା ଚେୟାର ଆନ୍ଲି ଆଉ ଇଟା କାଟୁଛେଁ। ଆଉ ଯେନ୍ଟା ବି ଏନ୍ତା ଥୁଆ ଥୁଇ କରିଥିସି ନିକେ, ସେଟାକେ ମୁଇଁ ପହେଲା ଧୁଇ ଧୁଆ ଦେସି, ତାପରେ ଯାଇକି ବ୍ୟବହାର୍ କରସି। ହେଇଗଲାନ 10-15 ଦିନ୍ ହେଇଗଲାନ ଇଟଲି ନି କରିଥାଇ। ବେଲେ ଏଇଟା ସବୁକେ ପହେଲା ଧୁଇଦେଲି, ତାପରେ ପାଏନ୍ ଟିକେ ନିଜରେଇ ଦେଇଛେଁ, ଆଉ ତାର୍ପରେ ଯାଇ ମୁଇଁ ଇଟଲିଟା ବନେଇଛେଁ। ଇଟଲି କାହା କାହାକେ ପସନ୍ଦ ଯେ ମତେ କମେଣ୍ଟ କରବେ। ମତେ ତ ବହୁତ ଭଲ୍ ଲାଗ୍ସି ଇଟଲି, ସିଙ୍ଗଡ଼ା, ବିରି ବରା, ଆଲୁଚପ୍ ଆଗରୁ ପସନ୍ଦ କରୁଥିଲି, ବାକି ନିକେ ଇହାଦେ ମୁଇଁ ହେତେ ପସନ୍ଦ ନି କରବାର୍ ନ। ଇହାଦେ ଆମର୍ ଘରେ ହେତେ ହରବର୍ ନାଇନ ସକାଲୁ ଟିଫିନ୍ ଖାଇବାର୍ ଲାଗି, ହେଥିର୍ ଲାଗି ମୁଇଁ ଗାଧି ଗୁଧା ଦେସି, ପୂଜା ପୂଜି କରି କୁରା ସାରସି ଆଉ ଟିଫିନ୍ଟା ବନାସି। ଫ୍ରେଶ୍ ଲାଗ୍ସି ହେନ୍ତା କରବ ବେଲେ, ଆଉ ଏନ୍ତା ଅଗାଧୁଆ ସବୁ କାମ୍ କରବ ବେଲେ ଭଲ୍ ନି ଲାଗେ। ଇଟା ଯେନ୍ଟା ମୁଇଁ ନିକେ ତେଲ୍ ଟିକେ ଟିକେ ଦେଇଦେଲି ଆଉ ଇଟଲି ଛାଞ୍ଚରେ ଇଟା ଇଟଲିଟା ବନଉଛେଁ। ମୋର୍ଟା ଷ୍ଟିଲ୍ର ଇଟଲି ଅଛେ, ବଢ଼ିଆ ହେସି ଇଥିରେ। ଆଗରୁ ମୁଇଁ ଇଥିରେ ଜାନୁ ନି ଥାଇ ବିଲକୁଲ୍, ବେଲେ ସେ କଣା କଣା ଥିସି କେନ, ବେଲେ କେନ୍ତା ରହେଲେ କେନ୍ତା ହେବା ବୋଲି ନି ଜାନୁଥାଇ ଯେ ନିକେ ପୁରା ଅଧିକାଂଶ ଥର ଗଡ଼ବଡ଼ ହୁଏ ମୋର୍ ଇଟଲି। ପଛେ ତାପରେ ଜାନ୍ଲି ଯେ କଣା ଠାନେ ଇଟଲି ରଖବାର୍ କଥା। ଯେନ୍ କଣା ଠାନେ ନି ରଖେ ନିକେ, ସେଟା ନିକେ ପୁରା ସେ ପାଏନ୍ ପାଏନ୍ ହେଇଥାଏନ ଆଉ କେତେଟେ ଇଟଲି ଫିକ୍ବାର୍ ଲାଗି ପଡ଼େ। ପୁରା ବିରକ୍ତ ଲାଗିଯାଏ ମତେ, କେନ୍ତା ଏନ୍ତା ଇଟଲି ହଉଛେ, ମୋର୍ ଦ୍ୱାରା କିଛି ନି ହୁଏ କେଁ ଏନ୍ତା ହେଇ ବୋଲେ ଆର୍ ନିକେ ଭାବେ ଆର୍ ଖରାପ୍ ଲାଗେ ମତେ। ତାପରେ ଯେନ୍ତା ଜାନି ପାଇଲି କି ଏତୋର୍ ଇହାଦେ ଆରାମସେ ଇଟଲି ହଉଛେ। ପହେଲା ନି ଜାନିଥାଇ ଯେ କେତେ, କମ୍ ସେ କମ୍ ଚାର୍ ପାଞ୍ଚ ଥର ଗଡ଼ବଡ଼ ହେଇଛେ, ତାପରେ ଯେ ମୋର୍ ଇଟଲିଟା ଠିକ୍ ହେଇଛେ। ପହେଲା ପହେଲା ସବୁ ଜିନିଷ୍ ଏନ୍ତା ହେସି ନ, ନି ଜାନିଥିଲେ ତ ସବୁ ମୁସ୍କିଲ୍ ହେଇଯାଏସି, ଆଉ ଜାନ୍ଲା ପରେ ସବୁ କିଛି ଆସାନ୍ ହେଇଯାଏସି। ଚଟନି ଖାଲି ବାଟିଥିଲି, ଆଉ ଖଟା ହେଲେ ବି ବଢ଼ିଆ ଲାଗ୍ସି, ବାକି ଖାଲି ଚଟନିରେ ଆମେ ଆଜିର୍ ଇଟଲିଟା ଖାଏଲୁ। ଆଜ୍ଞା ନି ଖେଇନ ଇଟଲି, ସେ ଗୁରସ୍ ଭୁଜା ଖାଏଲେ। ନେହା ଆଉ ମୁଇଁ ଇଟଲି ଖାଏଲୁ, ବାବୁ ତ ଯାଇଥିଲାନ। ତାର୍ପରେ ହଁ, ଅଧା ଉଗଲିଲା ଯେ ବାକର୍ ଘରକେ ଦେଇଦେଲି। ଇଟଲି ଚଟନି, ଚଟନି ଇଟଲି ରେଡି। ଦେଖୁନ୍, ରେଡି ହେଇଗଲା। ଆଜ୍ଞା ତ ନେଇ ଗୁରସ୍ ଭୁଜା ଖାଇଲେ ମତେ, ଆଉ ଖାଇବେ ପଛେ ଦେବେ। ଆଉ ଏଇଟା ମୋର୍ ଚଟନି, ଆଉ ଏଇଟା ମୋର୍ ଇଟଲି। ଇଟଲି ନେଇଛେ ମୁଇଁ ପାଞ୍ଚଟା, ଆଉ ନେହାକେ ଦେଇଛେ ଛଅଟା। ଛଅଟାରୁ 10ଟା ବି ହେବା, ହେଟା କିଛି କହି ନି ହୁଏ, ଯେହେତୁ ଇଟଲିର ସେ ଫ୍ଲେଭର। ଦେଇ ଦେସି ନେହାକେ, ତାପରେ ମୁଇଁ ଏଇଟା ନେମି। ନେ ରେ, ଇଟଲି ଲଭର। ମୋଟା ହେଇଛି। ଖାଇବା ବି ଦେମି ଯେ, ମୋଟା ନି, ତମେ କରିଦେ। ये वाला मेरा है, ये वाला मेरा है। ଲାଇଟ୍ ଅଫ୍ କରିଦିଅ। ଆର୍ କବାଟ ଖାପି ଦେଇଥ। ପାଏନ୍ ବୋତଲେ ଆନସି। ଦେଖୁନ୍, ଓ ଆମର ଇଟଲି, ଇଟଲି ଖାଇବା, ଇଟଲି। ହଁ, ତ କପିରାଇଟ୍ ଆସବା ଯେ ଧନ। ହେଲେ ଲଗେଇ। ନେହା ଘରେ ଥିଲେ ନିକେ ଆମେ କେତେବେଲେ ବି ଏକ୍ଲା ଏକ୍ଲା ନି ଖାଉଁ, ଦୁଇ ଜଣ ମିଶିକିରି ଖାଏସୁଁ। ଯେତେବେଲେ ବି ଖାଏମୁ, ଦୁଇପହରେ ଖାଏଲେ କେଁ, ରାତି ଖାଏଲେ କେଁ, ଟିଫିନ୍ ଖାଏଲେ କେଁ, ଯେତେବେଲେ ଖାଏମୁ ଦୁଇ ଜଣ ଗୁଟେ ସାଙ୍ଗେ ଖାଏସୁଁ, ହେଥିର୍ ଲାଗି ଭଲ୍ ଲାଗ୍ସି। ଆଉ ନେହା ନି ଥିଲେ ଏକ୍ଲା ଖାଏସିଁ ଯେ ମତେ ହେତେ ଭଲ୍ ନି ଲାଗେ। ଆଉ ଆଜ୍ଞା କେତେବେଲେ କେନ୍ତା ଘରେ ଥିଲେ ତ ସାଥ୍ ଦେସନ୍, ବାକି ନିକେ କେତେବେଲେ ନି, ସବୁବେଲେ ଆର୍ ଥିବେ କେଁ, ନି ଥନ୍ ବେଲେ ମୁଇଁ ଏକ୍ଲା ଖାଏଲେ ମତେ ପୁରା କେନ୍ତା ଗୁଟେ ଯେ ବିରକ୍ତ ଲାଗ୍ସି, ବିଲକୁଲ୍ ଭଲ୍ ନି ଲାଗେ। ଆଉ ନେହା ଥିଲେ ଏକା ସାଙ୍ଗେ ଖାଏସୁଁ ଯେ ମତେ ବଢ଼ିଆ ଲାଗ୍ସି। ଇ ବର୍ଷର ଫେର୍ ନୂଆ ଜିନିଷଟେ ଇଟା ଆସିଛେ, ଲିମ୍ ଫୁଲ୍। ଦେଖୁନ୍, ଲିମ୍ ଫୁଲ୍ ତ ମତେ ବହୁତ ପୁରା ପସନ୍ଦ। ଆମର କିଏ ନି ପସନ୍ଦ କରନ୍, ମୁଇଁ ଏକ୍ଲା ଖାଲି ଖାଏସି ଏନ୍ତା ଜିନିଷ୍ ମାନେ, କହିଛେଁ ଆପଣମାନଙ୍କୁ। ଆଉ ଇଟା ଯେନ୍ଟା ଏତ୍କି ଥିଟା ଲିଭାମି ବେଲେ ରାସ୍‌ଖଡ଼ା ଶାଗ୍ ଘିନିଥିଲି, ରାସ୍‌ଖଡ଼ା ଶାଗ୍ ଇଟା ଅଛେ ବେଲେ ସେଥିର୍ଲାଗି ଇଟା ଲିଭାମି ରାସ୍‌ଖଡ଼ା ଶାଗ୍‌ରେ। ଆଉ ଇଟା ବରି ବୁରା ବୁଲି ବୁଲା ଦେଇକରି ରାନ୍ଧିଦେଲି ନ, ଇଟା ବେଲେ ସମସ୍ତେ ଖାଏବେ। ଆଉ ମୁଇଁ ଇଟା ଶାଗ୍ ରଖିଛେଁ, ଏଥିରେ ଇଟା ଲିଭାମି ଲିମ୍ ଫୁଲ୍। ଆଉ ଲିମ୍ ଫୁଲ୍ କାଲ୍‌କେ ଭାଜ୍‌ମି ଯେନ୍ଟା, ସେଟା ବି ଆପଣମାନଙ୍କର୍ ସାଙ୍ଗେ ସେୟାର୍ କର୍ମି। ବଢ଼ିଆ ଲାଗ୍ସି ବୁଲି ବୁଲା ଦେଇକରି ରାନ୍ଧ୍ବ ବେଲେ। ଆଉ ଇଟା କଢ଼େଇ ବସେଇ ଦେଇଛେଁ ଇହାଦେ, ଏଥିରେ ତେଲ୍ ଟିକେ ପକାମି ଆର୍ ଭାଜି ଦେମି ଇଟାକେ। ତାପରେ ଇଟା ରାସ୍‌କଡ଼ା ଶାଗ୍‌ଟା ଲିଭାମି। ଇହାଦେ ଇଟା ଲିମ୍ ଫୁଲ୍‌କେ ଭାଜି ଦେଇଛେଁ। ଟିକେ ବାସ୍ନା ଆସ୍ଲାନ, ବାସ୍ନା ଆସ୍ଲା କି ଏଥିରେ ଦେବେ ସେ ରାସ୍‌କଡ଼ା ଶାଗ୍। ଇଟା ରାସ୍‌କଡ଼ା ଶାଗ୍। ଇଟା ଏଥିରେ ତ ନୁନ୍ ନୁନା ଦେଇକି ଖଡି ଦେଇଥିଲି, ହେଥିଲାଗି ଆଉ କିଛି ନି ଦେଇନ। ତାହେଲେ ଏଥିରେ ତାକେ ମିଶେଇ ଦେମି, ଭଲ୍ କରି ଭାଜି ଦେମି ଏଟାକେ। ହେଇଗଲା ଆମର୍ ଲିମ୍ ଫୁଲ୍ ଲିଭା ରାସ୍‌କଡ଼ା ଶାଗ୍। ଦେଖୁନ୍, ଏଇଟା ଆମର୍ ହଉଛେ ଲିମ୍ ଫୁଲ୍ ଲିଭା ଶାଗ୍। ପୁରା ମସ୍ତ ଲାଗ୍ସି। ଆଉ ମତେ ଲିମ୍ ଫୁଲ୍ ଭାଜ୍ଲେ ବି ଭଲ୍ ଲାଗ୍ସି। ଆଉ ଏନ୍ତାଟା ଟିକେ ଟିକେ ଖାଇବାର୍ କଥା ମିଲ୍ଲା ସିଜନ୍‌ରେ। ନୂଆ ତେତେଲେ ଦେଖୁନ୍, ଇଟା ବୁତରେଇ ଦେଇଥିଲି, ଇହାଦେ ତାର୍ ବିହନ୍‌କେ ତାରି କାଢ଼ିଦେମା। ଏଟା ବିହନ୍‌କେ କାଢ଼ି ଦେଇକରି ପିସାମା ସବୁକେ। ଆଉ କାଣା ନେଇଛେଁ ଦେଖୁନ୍, ହିଟେଇ ଦେସି ହେଲା, ଏନ୍ତା କରି ସବୁକେ ହିଟେଇ ଦେମା। ଆଉ ଏନେ ନେଇଛେଁ ମୁଇଁ ଧନିଆ ପତର୍, ଇଟା ହଉଛେ ପୁଦିନା ପତର୍। ପୁଦିନା ପତର୍ ଜହ ନିନୁ, ଖାଲି ଫ୍ଲେଭର୍ ଲାଗି ନେମା ତିନ୍ ଚାରିଟା, ଜହ ଦେଇଦେଲେ ଭଲ୍ ନି ଲାଗେ। ତାପରେ ଲେସୁନ୍ ନେଇଛେଁ ଆଉ ମିର୍ଚା ନେଇଛେଁ। ଅଧା ଲୋକ୍ ଅଦା ବି ଦେସନ୍, ବାକି ମତେ ଅଦା ଫ୍ଲେଭର୍ ଟିକେ ପସନ୍ଦ ନି ଲାଗେ ଏନ୍ତା ଚଟନି ଥି, ହେଥିଲାଗି ମୁଇଁ ହେତେ ନି ନେଇ। ଆଉ ଏତ୍କି କେଇଟା ବାଟି ଦେସି ଆଉ ତାପରେ ଦେଖାମି। ଏଥିରେ ନୁନ୍ ଦେଇକରି ଏକା ପିସେଇ ଦେମି ନ। ରେଡି ହେଇଗଲା ଆମର୍ ତେତେଲ୍ ଚଟନି। ଟେଷ୍ଟ କର୍ମା କେନ୍ତା ଲାଗୁଛେ। ଭଲ୍ ତ ଦିଶୁଛେ, ଦେଖୁନ୍, ପୁରା ବଢ଼ିଆ ଦିଶୁଛେ ଚଟନି ବାଗି। ଆଉ ଏଟାକେ ଫ୍ରିଜରେ ଷ୍ଟୋର୍ କରିକିରି ବି ରଖି ପାର୍ମା, ଯେତେବେଲେ ମନ୍ ଇଚ୍ଛା ଲାଗ୍ବା ଖାଏମା। ଏନ୍ତା ହିଁ ତ ମୁଇଁ ଖାଇନି, ଆମର୍ ତ ଏନ୍ତା ବି ଟିକେ ପସନ୍ଦ ନି କରନ୍ କିଏ, ଟିକେ ଟିକେ ଖାଇବି, ଜଷ୍ଟ ଟିକେ ଟିକେ। ଏତ୍କି ନ ଦେସି। ଆଉ ଚାଟି ଦେଖ୍ସି। ବଢ଼ିଆ ଲାଗୁଛେ। ମେନ୍ କଥା ହେଲା ନିକେ, ଏଥିରେ ଖାଲି ନୁନ୍ ଦେମି ବୋଲୁଥିଲି, ବାକି ଚିନି ଟିକେ ଦେଲି, ବାକି ବଢ଼ିଆ ଲାଗୁଛେ। ଖାଲି ନୁନ୍ ଦେଇଥିଲେ ଏତ୍କି ଟେଷ୍ଟ ନି ଲାଗିଥିଲା, ବେଲେ ଟିକେ ଆମିଲ୍ ଦେଲି, ହେଥିଲାଗି ବୋଲିକିରି ଟିକେ ନୁନ୍ ଦେଇଦେଲି, ଚିନି ଦେଇଦେଲି। ବଢ଼ିଆ ଲାଗୁଛେ। ଆମର୍ ପାର୍ସଲ୍ ଇଟା ଆଇସି, ହଁ, ମାନେ ମଗେଇଥିଲୁ, ମେସୋରୁ ମଗେଇଥିଲୁ। କାର୍‌ଟା ଆଇସି କି ଆନି? ମୋଟ। ନେହାଟା ବି ମଗା ହେଇଥିଲା, ମୋରଟା ମଗା। ମୋଟ। ତୋର୍ ଟପ୍ ଆସିଛି। କେନ୍ତା ଅଛି ଦେଖମା। ଯେନ୍ତା କଲର୍ ଦିଶୁଥିଲା, ହେନ୍ତା କଲର୍ ନାଇଁ ଆସି ଯେ। ନାଇଁ, ଏନ୍ତା ଟିକେ ଡାର୍କ କଲର୍ ଦିଶୁଥିଲା ନା। ଆଉ ବାକି ଠିକ୍ ଅଛି। ବାକି ଯେତ୍କି ଆଉ ଟିକେ ଗାଢ଼ା କଲର୍ ବାକି ଦିଶୁଥିଲା ସେଥିରେ। ଏନ୍ତା ଅଛି ଏଇଟା। ଇଟା କାର୍ ବାର୍ଥଡେ ଗୁଟେ ଅଛେ ଯେ ଆମର୍ ନେହା କେକ୍ ବନାବା, ହେଥିର୍ଲାଗି ଓରିଓ ବିସ୍କୁଟ୍ ଇଟା ଆନିଛେ। ଆଉ ଇଟା ତାର୍ ପ୍ରିପାରେସନ୍ ଚାଲିଛେ, ଯେନ୍ଟାକି ମୁଇଁ ଆପଣମାନଙ୍କୁ ନେକ୍ସଟ ବ୍ଲଗ୍‌ରେ ସେୟାର କରମି। ଆଜିର୍ ବ୍ଲଗ୍‌ରେ ଦେମି ବେଲେ ଡିଟେଲ୍ ଦେବାର୍ ଲାଗି ପଡ଼ବା, ବହୁତ ଲମ୍ବା ହେଇଯିବା, ହେଥିର୍ଲାଗି ଆଜ୍ ନି ଦିଏନ। ନେକ୍ସଟ ବ୍ଲଗ୍ ଆପଣମାନେ ସିଓର ଦେଖବେ। ସେଥିରେ ରାତିର୍ 12 ବଜେ କାର୍ ବାର୍ଥଡେ ସେଲିବ୍ରେସନ୍ ହଉଛି ଯେ ଜାନିପାରବେ। Okay, bye bye, love you all. Please like, comment, share and subscribe କରୁନ୍।